ଏଟା ଟିକେ। ନେ, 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 ମାରିଛି। ଓ। ମାମୁଁ ଗୋ, ଆମର ଆଜ୍ଞା ଗୁଟେ ଆସିକରି ଦୁତି କଲାର ମନମୁଗ୍ଧ କିଛି ଭାରତୀୟ ମୁଦ୍ରା ଦେଇଛନ୍। ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବରଦାନ ଏକବାର। ମା ଦକ୍ଷିଣକାଳୀ ତାଙ୍କର ଦୁଃଖ ନେଇ ସୁଖ ଦଉ ବରଦାନ ଏକବାର। ମା ବିନ୍ଧ୍ୟବାସିନୀ ତାଙ୍କ ସପରିବାର ଘଣ୍ଟ ଘର ଦଉ ବରଦାନ ଏକବାର। ଆଜ୍ଞାଙ୍କର ଆଶୀର୍ବାଦ ସବୁବେଳେ ମୋର ଉପରେ ଥାଉ ବରଦାନ ଏକବାର। ଆରେ ବାଲା। ଆଗୋ ଦୁତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଦୁତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି? ହେ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି? ଏ ରଙ୍କା ଅବତାର ଯୋହି ପାଇଁ କିଲୋ ଗୋପାଳ କୁଳେ ବହି। ଆରେ କରି ନେଇ ରାସ ଆଜ ଯାଏ ବତ୍ସ ଦିଦି ସହି ପ୍ରାଣ ସହି। ହେ କରି ନେଇ ରାସ ଆଜ ଯାଏ ବତ୍ସ ଦିଦି ସହି ପ୍ରାଣ ସହି। ମତେ ଗୋପୀଏ ଚିହ୍ନିଲେ ନେଇ, ମତେ ଗୋପୀଏ ଚିହ୍ନିଲେ ନେଇ ପ୍ରାଣ ସହି ଗୋ। ଦୁତି ଗୋ। ଓ! ଆଜି ଯେନ୍ ବଡ଼ ବିପଦରେ ପଡ଼ି ଯାଇଛେ ବୋଇଲି ସଜନୀ। ହଁ। ବୁଝି ପାରଲ ଭାଇ? କହିଲେ କେନ ଜାନମି ଗୋ? କାଣା ହେଇଛି ଜାଣିଛ? ହଁ। ସକାଳ ପାଇଲେ ମୋର କାମ କାଟା ଜାଣିଛ? କାଣା? ଗାଏ ବଲଦ ଢିଲି କରି ହେ ଯମୁନା ଖଣିକେ ଯାଏସି ସଜନୀ। ଗାଇ ଚରି? ହେ ଗୋ। ବେଲେ କାଣା ଅସୁବିଧା? କାଣା ଅସୁବିଧା ବୋଲିଛ? କହିଲେ କେନକୁ ଜାନମି ବା? ଆଜି ବି ହେନ୍ତା ଗାଏ ବଲଦ ଧରିକରି ଚାରିକେ ଛାଡ଼ି ଦେନି ହେନେ। ହଁ। ଆର୍ ହେ କଦମ ତଲେ ବସିଥେଁ। ହଁ। ଆର୍ କାଣା ହେଇଛି ଜାଣିଛ? କାଣା ହେଲା? କାହାର ଘରର ଭୁଆସେନ୍ ଯେ ଗୋ? ହଁ। ହେ ବାଟ ଗାଧେଇ ଯାଉଥିଲି। କାର ଘରର ଭୁଆସେନ୍ ଯେ ମୁଇଁ କାହିଁ ଜାନସି? ହେଁ? ମୁଇଁ କାହିଁ ଜାନି? ଲହେ ବାଗିରଟା ଗୋ, ଟିକେ ଧାର ମୁହିଁ ବାରି। ଏ ବାବୁ, ହେଟା କାର ଘରର ଭୁଆସେନ୍ ଗୋ, ଦୁତି କାର ଘରର ଭୁଆସେନ୍? କିଏ ଜାନେ ମା, କାର ଘରର? ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜର ପଟି, ବେକେ ପିନ୍ଧିଥିଲା ଚେନ୍ ଗୋ ଧନ, ବେକେ ପିନ୍ଧିଥିଲା ଚେନ୍। ହେ ଲୋହ ଭାଙ୍ଗିରି, ହେ ସୁନ୍ଦରୀ, କାର ଘରର ଭୁଆସେନ୍? ଆଜିକାଲି ତ କେତେ ମା ମାନେ ପିନ୍ଧୁଛନ୍, ପୁରେ କା 5 ପୁର 7 ପୁର ଧାନ ପିନ୍ଧୁଛନ୍, କାଇଁ ଜାନବୁ କିଏ ଯେ? ଯେ ସେଟା ଯେ ରହ ତ। ସେ କାଣା ହେ ମାଝି କାଣା ଟୋଡ଼େ ଟୁଣା ଟିକେ କାଣା ପେଲେନ୍ କି କାଣା? ହେନ୍ତା ନାଇଁ ହେ। କାଣା ହେଇଛି ଜାଣିଛ କଥାଟା? ଦୁତି ଗୋ। ଆଜିକାଲି ନି କାଟୁଛନ୍, କାଏଁ କଟୁଛି? ବବ୍ କଟ ନା ପିଲା, ଆଗକେ ବାଲଗରାଟେ ଛାଡ଼ି ଦଉଛନ୍। ବାବୁରେ, ଆଗୋ ଛାଡ଼ି ଦେଇଥିଲା ବାଲକେରାଟେ, ଦିଶୁଥିଲା କେଡ଼େ ଓଏନ୍ ଧନ ମୋର, ଦିଶୁଥିଲା କେଡ଼େ ଓଏନ୍। ହେ ଲୋହ ଭାଙ୍ଗିରି, ହେ ଧାଙ୍ଗିରି, କାର ଘରର ଭୁଆସେନ୍? ଚାହା କେନ୍ତା କରି ବନାଲ ଗୋ, ତତୁଛେ ଯେ? ହଏ, ଚାହା ନି ତତେ ନା ହେଲେ। କେନ୍ତା ସେ ହେସି? ଚାହା ଗରମ ଲାଗବା। ହେଁ? ଚାହା ଗରମ ଲାଗବା। ଗରମ ଲାଗ୍ସି? ହଁ, ତତୁଛେ ବନେଇଛନ୍ ଯେ। ଇଥି ଜିରା ମସଲା ଦିଆ ହେସି କେଁ ଗାଡ଼ସୁଆ, ମୂଷା ମର ଦିଆ ହେସି। ଯେ ଦୁତି ଗୋ। କେ ହଏ ଗୋ? ତୁଇ ଯେନ୍ ମେଡିସିନ ଦେଛୁ ନି କହନ, ଗିଲିଲୁ ହେ ଗୋ। ଯେ ଏ ବାବୁ, କାଣା ହେଇଛି ଜାଣିଛୁ? ହେତାକୁ ଦେଖିକରି କାଣା ହେଇଛେ? ହଁ। ବାବୁରେ, ବେଲେ ହେତାକୁ ଦେଖିକରି ମୁଇଁ ଚମକି ଦେଇଛେ ଗୋ ଧନ। କାର୍ ଘରର ଭୁଆସେନ୍ ଯେ ଏତେ ସୁନ୍ଦର ଦିଶୁଛନ୍ ଯେ। କହ ତ ବା, କହ। ନାଇଁ କହ ତ ଧନ। କହ ତ, କହ। ହେ ଦୁତି ଗୋ ଦୁତି, ହୋଏ ଗୋ ଦୁତି, ଦିହି ଟିକେ ଟାମଡ଼ି ଦେଖ ଗୋ ଯୋଉଛେ ତତି। କେତେ ଦିନ ହେଲା? ହେ ଖେଲୁଥିନି କଦମ ତଲେ ଗୋ, ଖେଲୁଥିନି ଆଜି ଯମୁନାର କୂଲେ। ଦୁତି ଗୋ। ହେ ଖେଲୁଥିନି କଦମ ତଲେ ଗୋ, ଖେଲୁଥିନି ଆଜି ଯମୁନାର କୂଲେ। ଏ ଧନ ଚମକି ଦେଇଛେ ଜନେକେ ଦେଖି। ଏ ଆଜି ଚମକି ଦେଇଛେ ଜନେକେ ଦେଖି ଗୋ। ଆରେ ଦିହି ଟିକେ ଟାମଡ଼ି ଦେଖ ଗୋ ଯୋଉଛେ ତତି। ଇ ଉପରେ କାଁ ସୋର ପାମି? ସେ ଦି ଉପରେ ତତୁଛେ, ଦିଶବା ନି ଯେ। କେନ୍ଟା ଦିଶବା? ପିଲାକେ ଚେକଅପ୍ କର। ମୁଇଁ ଖାନା ପିନା ତ ଛାଡ଼ି ଦିନ, ଦିନା ତିନି ହେଇଗଲାନ। ଡାକ୍ତର ଦେଖେଇ ହେଲୁ ନା? ହଏ ଗୋ। ଚେକ୍ କରମି, ରହିଥା। ଡାକ୍ତର ଦେଖେଇ ହେଲୁ ନା? ହଏ। ବୈଦ ଦେଖେଇ ହେଲୁ ନା? ହଁ। ଗୁଣିଆ? ହଁ ଗୋ। ଟଣେଇ? ଟଣେଇ ପରେ ଦେଖେଇ ହେମି, ଦେଖବ ମୋଟୁ। ନାଇଁ, ନାଇଁ, ମରା ମୁରି ନାଇଁ। ଟଣେଇ ପତନ ଦେଖେଇ ନାଇଁ ହେବା। ନାଇଁ, ଚୁଏଲା କେନ୍ତା କରି ମରବା ଜଲଦି ଗୋ? ଇ ତତୁଛେ ବୋଲେ, ମୁଇଁ କାଁ ଡକ୍ଟର? ନାଇଁ, ନାଇଁ, ମୁଇଁ ଭଲ୍ କଥା କହୁଛେଁ, ମୋର୍ କଥା ମାନବୁ? କେବୁ ଏନ୍ତା ଲାଗୁଛେ? ମତେ ଦିନା ତିନେ ହେଇଗଲାନ ସଜନୀ। 3 ଦିନ ତ ଖଣ୍ଡିଆ ରଖିଦେଲୁ ଯେ, ଗୁଟେ ଆଡଜଷ୍ଟ ନାଇଁ ହେଇପାରିଲା ଯେ। କାଣା? ଗୁଟେ ବି ଲାଗୁ ହେଲା, ଆର୍ ଗୁଟେ ଭେକାନ ରହିଗଲା ଯେ, ଚାର୍ ବଜେ ବେଲେ ହେଇଥିଲା। ଆ, ଆ, ତ ବସ୍, ଟିକେ ଭଲ୍ କରି ଚେକ୍ କରୁଛି। ଆ, ଏ ବା, ବସ୍। ଆ, ହଁ। ବସ୍ ତ। ବସ୍। ହଁ। ଦେଖ ତ, ଚେକ୍ କର, ମତେ କେନ୍ତା ଲାଗୁଛେ ଜାଣିଛ? ଦେଖସି, ରହିଥା। ଏଟା ଥର୍ମୋମିଟର ପକଉଛନ୍। ଥର୍ମୋମିଟର ପକଉଛେଁ। ନାଇଁ ତ ରେ ବା। ନାଇଁ ତ ବା। ଗୁଟେ କଥା କରବୁ। ହଁ? ଯଦି ତୋର ଦିହି ଅତିଶୟ ତୋତେ ତତଲାଟା ଲାଗୁଛେ, ହଁ। ତୁମର କୁଆଁ ଅଛେ କାଁ? ହଏ ଗୋ। କୁଆଁକେ ଯିବୁ। ହଁ। ଆର୍ ତୋର ମା ଶାଢ଼ୀ ପିନ୍ଧସି କାଁ ରେ ବା? ହଁ, ଶାଢ଼ୀ ନି ପିନ୍ଧେ, କେନ୍ତା? ଶାଢ଼ୀ ପିନ୍ଧଲା ଶାଢ଼ୀଟା ଆନବୁ ଆର୍ ବଡ଼ ପଥରଟେ ଯେଡ଼କିଟା ଉଞ୍ଚେଇ ପାରବୁ, ହେଡ଼କିଟା ଗୁଠେଇ ଦେବୁ। ହଁ। ଆର୍ ବେକେ ଗୁଠେଇ ଦେବୁ ଆର୍ ଛାଡ଼ି ଦେବୁ, ଯେତେବେଳେ ଥଣ୍ଡା ଲାଗବା ବାହାରି ଯାବେ। ମୋଟୁ ହେଇ ମରବୁ ବଲ। କାଇଁ ମରବୁ? ରହିଥା, ରହିଥା। ଧର ତ ଧର, ଇଟା ଟିକେ ଧର, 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 ଟିକେ। ଠିକ ଆରେ ବୁଆ, ମହି। ରହିଥା, ଟିକେ ଇଆଡ଼େ ବା। ବୁଦ୍ଧି ବତଉଛେ ବୋଲୁଛେ। ଦେଖ ତ ଭୈୟା। ନାଇଁ ଗୋ, ହେନ୍ତା ନୁହେଁ, କିଏ ନି ମରିଥିଲେ ଯେନ୍ତା ମରବେ ହେନ୍ତା କହେସି। ଭଲ କହେସି, ଆଗ ମସ୍ତ ଫଟୋ। ଏ ତ ବା। କୌଣସି ଆଡ଼େ ହାତ ଟେକା ତ। ହାତ ବି ନି ତ, ଗୁଡ଼ ଟେକା ଦୁଇଟା। ତୋର ବୁଆ କେ ଗୁଡ଼ ଟେକା ବା। ଦୁଇଟା ଗୋଡ଼ କେନ୍ତା? କି ମା ଦେଖ ରେ, ଦୁଇ ଗୁଡ଼। ଗୁଟେ ଗୁଡ଼ ବାଲି। ର ତ, ହାତ ଟେକା ବୋଲେ ଦୁଇ ହାତ ପାରେ ଟେକି ଦେଲା। ଦୁଇ ଗୁଡ଼ ପାରେ ଟେକ। ଆ ଦେ, ହଁ, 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 ଆନି ଦେଲ, ଯାହା ବି ହଉ, ଭାଗ୍ୟ କରିଥିଲି ମା। ମୋର୍ ସାଙ୍ଗେ ମୋର୍ ଛୁଆ ଥିଲା ଏବେ। ଛୁଆ ନାଇଁ ସେ ନାତନ। ନାଇଁ, ନାତନ କାହିଁ ବୋଲବି ଗାଁର ଛୁଆ? କାଁ ଭାଗ୍ୟ କରିଥିଲି। ପୁରା ଗୁଟା ମୁଟା। ଚେହେରା ତୋର ଅଛି ଗୋ। ଆଁ? ହଁ। ମୋର୍ ସାଙ୍ଗେ କିଏ ଥିଲା ଗା? ତତେ ପ୍ରଶ୍ନ ପଚାରୁଛୁ। ମୋର୍ ଛୁଆକେ ନିଅ ଥିଲେ ମା। ଦୁତି ଗୋ ଦୁତି, ଓଏ ଗୋ ଦୁତି, ଦେହ ଟିକେ କାମୁଡ଼ି ଦେଖ। ପାନି ଟିକେ ଦେ, ପିଇବୁ ତାକେ। ଥଣ୍ଡା ହେବା, ପାନି ଟିକେ ଦିଅ। ଗୁଟେ କଥା। ହଁ। ଆମର ସେଇ ଯେନ୍ ବାଲକର ପୂଜା କରାହେଇଛେ, ହଁ, ହଁ। ସେ ଆଜ୍ଞା ସେ ବାଲକକେ ଆନିକରି, ହଁ, ହଁ। ଭାରତୀୟ ମୁଦ୍ରା ଦେଇଛନ୍। ପ୍ରଭୁ ସ୍ୱପ୍ନେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲେ ଏକବାର। ହରି ବୋଲ। ମା ଦକ୍ଷିଣ କାଳୀ ତାଙ୍କର ଦୁଃଖ ନେଇ ସୁଖ ଦଉ ବୋଲେ ଏକବାର। ହରି ବୋଲ। ମା ବିନ୍ଧ୍ୟବାସିନୀ ତାଙ୍କର ଚାଲଲା ବାଟା ପୁଷ୍ପ ବୃଷ୍ଟି ହଉ ବୋଲେ ଏକବାର। ହରି ବୋଲ। ଗଣେଶ ସରସ୍ୱତୀ ତାଙ୍କର ଶରୀର ମଧ୍ୟର ବିଦ୍ୟା ଭଣ୍ଡାର ଦଉ ବୋଲେ ଏକବାର। ହରି ବୋଲ। ମା ଦୁର୍ଗା ଦେବୀ ସେ ଝିଅ ହଉ କି ପୁଅ ହଉ ତାଙ୍କର ଦୁଃଖ ନେଇ ସବୁବେଳେ ସୁଖ ପ୍ରାପ୍ତ କରୁ ବୋଲେ ଏକବାର। ହରି ବୋଲ। ଆଉ ଥରେ ପ୍ରେମ ସେ। ହରି ବୋଲ। ବୋଲେ କଥାଟା ପଡ଼ିବା ପହଲା ଦୁଇ ଗୁଟେ ଟେକ୍ ଦେଖମା। କାଁ ଦୁଇ ଗୁଟେ ଟେକମି? ହେଟି ନି ପଡ଼େ କାଁ ବୋ? ବାରି ହେଲାନ, ଦୁତି ଆମର ବାରି ହେଲାନ। ମୁଇଁ କେତନି କେତେ ପାଠ ପଢ଼ିଛେ। ହଁ, ଟେକ, ଗୋଟେ ଟେକ ଦେଖମା। ନାଇଁ, ପଢ଼ବାକେ, ପାଠ ପଢ଼ବାକେ ପଡ଼ବା, ଗୋଟେ ଟେକବାର୍ ଲାଗି। ଯେ ଦୁତି ଗୋ, ହେ ଖେଲୁଥିନି କଦମ ତଲେ ଗୋ, ଖେଲୁଥିନି ଆଜି ଯମୁନାର କୂଲେ। ଏ ଧନ ଚମକି ଦେଇଛେ ଜନକେ ଦେଖି, ଏ ଆଜି ଚମକି ଦେଇଛେ ଜନକେ ଦେଖି ଗୋ। ଆରେ ଦେହି ଟିକେ ଟାମଡ଼ି ଦେଖ ଗୋ, ଯୋଉଛେ ତତି। ହେଲେ ତତୁଛେ। ମା କସମ ତତୁଛେ। ବାବୁରେ। ହେ ଖେଲୁଥିଲି କଦମ ତଲେ ଗୋ, ଖେଲୁଥିଲି ଆଜି ଯମୁନାର କୂଲେ। ହେ ଖେଲୁଥିଲି କଦମ ତଲେ ଗୋ, ଖେଲୁଥିଲି ଯମୁନାର କୂଲେ। ଏ ଧନ ଚମକି ଦେଇଛେ ଜଣେକେ ଦେଖି। ଆଜି ଚମକି ଦେଇଛେ ଜଣେକେ ଦେଖି। ଆଜି ଚମକି ଦେଇଛେ ଜଣେକେ ଦେଖି ଗୋ। ଏ ଦେହ ଟିକେ ଟାମଡ଼ି ଦେଖ ଗୋ, ଯାଉଛି ତତି। ହେ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଏ ଦେହ ଟିକେ ଟାମଡ଼ି ଦେଖ ଗୋ, ଯାଉଛି ତତି। ଦୂତୀ ଗୋ, କେନ୍ତା ହେଇଥିଲା ଜାନିଛ? କଲା ମେଘ ଦେଖିଛ, କଲା ମେଘ? ହେଁ? ହେନ୍ତା ବାଲ୍ ଦୁରା ହେଇଥାଏ ଗୋ ଦୂତୀ। ଆରେ, ଇ ଲେଡି ନେ ପଡୁଥା ହେ ବାଲ୍। ନାଇଁ ଗୋ, ଏ ଲେଡି ନେ ଘୁଷୁରି ଯାଉଥା ବାଲ୍ ନା ବାବୁ। ଦୂତୀ ଗୋ, ହେ କୁଚି କୁଚି କଲିଆ ବାଲ ଗୋ, ଦିଶୁଥିଲା ମେଘନାର, ଦିଶୁଥିଲା ମେଘନାର। ହେ ସେ ଅନ୍ଧାରେ ଧାର ମୁହଁଟା ଦିଶୁଥିଲା ଝଲମଲ, ଦିଶୁଥିଲା ଝଲମଲ। ହେ କୁଚି କୁଚି କଲିଆ ବାଲ ଗୋ, ଦିଶୁଥିଲା ମେଘଧାର, ଦିଶୁଥିଲା ମେଘଧାର। ସେ ଅନ୍ଧାରେ ଧାର ମୁହଁଟା ଦିଶୁଥିଲା ଝଲମଲ, ଦିଶୁଥିଲା ଝଲମଲ। ଏ ଧନ ବିଜୁଲିକା ବୋଲି ପଡ଼ଲି ହେଟି। ହଏ ଗୋ ହେଲେ ବିଜୁଲିକା ବୋଲି ପଡ଼ଲି ହେଟି ଗୋ। ହେ ଦିହି ଟିକେ ଟାମଡ଼ି ଦେଖ ଗୋ, ଯାଉଛି ତତି। ହେ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ। ହେ ଦିହି ଟିକେ ଟାମଡ଼ି ଦେଖ ଗୋ, ଯାଉଛି ତତି। ଦୂତୀ ଗୋ, କୁଚକୁଚିଆ କଲା ବାଲ୍। ଆଗୋ ଦୂତୀ, ଇ ଲେଡି ନେ ଘୁଷୁରି ଯାଉଥା ଗୋ ଦୂତୀ। ଆର୍ ସେ ଧାର ମୁହଁଟା ନେଇ କହ ତ ପାନ୍ ପତର ଏନ୍ତା ଦିଶୁଥା। ହେନ୍ତା କେଁ? ହଁ, ହଁ। ଯେ ଦେଖିକିରି ଧନ ମୁଇଁ କେନ୍ତା ଭାବଲି ଜାନିଛ? କେନ୍ତା କଲା? ବିଜଲି ହେଟା ଚକ୍ କଲା କାଁ ବୋଇଲେ ହିଟି ପନି ହେଠାନେ। ହେନ୍ତା ଦିଶଛି। ହଇ, ହଇ। ନି କହେଲେ ତାର ରୂପ ଗୁଣ ତମେ ଜାନବ କେଁ? ଜାନମି କେଁ ସତ? ଆର୍ କେନ୍ତା ହେଇଛେ ଜାନିଛ? କେନ୍ତା ହେଲା? ଦୂତୀ ଗୋ, ଗୁରା ଦିହିକେ କଲା ଶାଢ଼ୀ ଖଣ୍ଡେ ପିନ୍ଧିଥା। ହଁ। ଦିହିକେ ସାଜି ଥା ଗୋ ଦୂତୀ। ହଇ, ହଇ। ଦୂତୀ ଗୋ। ଆର୍ କାଣା ହେଇଛେ ଜାନିଛ? ଏ ଗୁରା ଗାଲେ ଯେନ୍ କଲା ଯାଇଟେ ଥାଏ ନି, ମୁହଁକେ କେନ୍ତା ଦିଶୁଥା ନି କହ ତ ଧନ। ସୁନ୍ଦର ଦିଶୁଛେ କେଁ? ହଇ, ହଇ। ହଁ, ହଁ। ଗୁରା ଦିହେଁ କଲିଆ ଶାଢ଼ୀ ଗୋ, ଦିହିକେ ତାର ଚଉଥା ଯୋଡ଼ି, ଦିହିକେ ତାର ଚଉଥା ଯୋଡ଼ି। ଏ ଗୁରା ଦିହେଁ କଲିଆ ଶାଢ଼ୀ, ଦିହିକେ ତାର ଚଉଥା ଯୋଡ଼ି ଗୋ, ଦିହିକେ ତାର ଚଉଥା ଯୋଡ଼ି। ଏ ଗୁରା ଦିହେଁ କଲିଆ ଶାଢ଼ୀ ଗୋ, ଦିହିକେ ତାର ଚଉଥା ଯୋଡ଼ି, ଦିହିକେ ତାର ଚଉଥା ଯୋଡ଼ି। ମତେ ଯେନ୍ତା ଦେଖି ଦେଲା ରେ ସଜନୀ, ଦେଲା ରେ ସଜନୀ, ଦେଲା ରେ ସଜନୀ। ମତେ ଯେନ୍ତା ଦେଖି ଦେଲା ରେ ସଜନୀ, ଦେଲା ରେ ସଜନୀ, ଦେଲା ରେ ସଜନୀ। ମତେ ଯେନ୍ତା ଦେଖିଦେଲା, କେନ୍ତା କଲା ଜାନିଛ? କେନ୍ତା କଲେ? ଆର୍ ଟଚକନା ଆଁଖଟେ ଦେଲା କାଁ ମାରି, ମତେ ଟଚକନା ଆଁଖଟେ ଦେଲା କାଁ ମାରି। ହେ ବିପିନ ବୋଲୁଛେ ନି ପାଇଲେ ଯିମି ମୁଇଁ ସରି। ହେ ବିପିନ ବୋଲୁଛେ ନି ପାଇଲେ ଯିମି ମୁଇଁ ମରି ଗୋ। ହେ ଦିହି ଟିକେ ଟାମଡ଼ି ଦେଖ ଗୋ ଯାଉଛେ ତତି। ଖେଲୁଥିଲି କଦମ ତଲେ ଗୋ, ଖେଲୁଥିଲି ଯମୁନାର କୂଲେ। ହେ ଖେଲୁଥିଲି କଦମ ତଲେ, ଆଜି ଖେଲୁଥିଲି ଯମୁନାର କୂଲେ। ଦୂତୀ ଗୋ, ଟଚକନା ମତେ ଆଁଖଟେ ମାରିଦେଲେ ଦୂତୀ। ହେଠାନେ ମୂର୍ଛା ହେଇଟି ପଡଲି। ଅସିତ ଯଦି ନେଇ ଯାଇଥିତା ଆଜି, ଆର୍ ମୁଇଁ କେନ ମୋର୍ ଜୀବନ ରହିଥିତା ଗୋ ଦୂତୀ? କେନ୍ତା କଲା? ମତେ ଗଲା ଯମୁନାରୁ ପାଏନ୍ ଖଣ୍ଡେ ଧରି ଆନଲା। ଆର୍ ମତେ ଝିଟି ଦେଲା କେ ମୁଇଁ ଉଠଲି, ଚେତା ଟିକେ ପାଇଲି। କାଁ ହେଲୁ ବାବୁ ମତେ ବଏଲା ଅସିତ, ନା ବାବୁ। ନେଲେ କେନ ମୁଇଁ ବାଞ୍ଚିଥିତି ଗୋ ଦୂତୀ? ଦୂତୀ ଗୋ, ଏ ଟଚକନା ଆଁଖଟେ ଦେଲା କାଁ ମାରି ଗୋ। ଆର୍ ଦିହି ଟିକେ ଟାମଡ଼ି ଦେଖ ଗୋ, ଯାଉଛେ ତତି। ଏ ଦୂତୀ ଗୋ ଦୂତୀ, କହେ ଗୋ ଦୂତୀ, ଏ ଦେହ ଟିକେ ଟାମଡ଼ି ଦେଖ ଗୋ, ଯାଉଛେ ତତି। ଦୂତୀ ଗୋ, ଦେଖିଦେଲା ପରେ ମୋର୍ ମନେ ଠିକ୍ ନି ନା ଧନ। ମତେ କେନ୍ତା ଲାଗୁଛେ ଜାନିଛ? ବାବୁ ବି ଟିକେ ପଡ଼ିଛେ ବେମାରରେ। ରହ ତ, ତମକୁ କେତେଟା ହେଇଛେ? କେତେଟା ହେଇଛେ? ତିନିଟା। ହାୟ, ହାୟ। ବାବୁରେ, ସେ ଭାଇ ଆସିକରି କୃଷ୍ଣ କଳାରେ ମନମୁଗ୍ଧ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍। ତେଣୁ ସେ ମା ମାହେଶ୍ୱରୀ, ମା ସୁରେଶ୍ୱରୀ, ମା ଦଶଭୁଜା, ମା ମାଣିକେଶ୍ୱରୀ, ତାଙ୍କର ଚଳାପଥରେ ପୁଷ୍ପ ବୃଷ୍ଟି କରନ୍ ବୋଲ ଆନନ୍ଦ କବାର। ବାବୁରେ, ଏ ପିଲା, ହେନ୍ତା ହେଲେ କହେଲେ ନି କହେଲେ ସୁର୍ ପାଇବେ କାଁ ଦୂତୀ ବୋ? ହାଁ? ମୁଇଁ କାଣା କରେ କି ଯେ କାର୍ ଘରର୍ କୁହାସନ୍ କି କେ ନା ଗୋ, ଇ ଗାଁ ଥି ଏତେ ଏତେ ମା ବହେନି, କେନ୍ ମାଇଝି କେନ୍ ମୁଇଁ ଜାନି, କହେଲେ କାଣା କାଁ ବୋଇଲେ? ଠିକ୍ କହୁଛ। ଦୂତୀ ଗୋ, ନି କହେଲେ ଆର୍ ସୁର୍ ପାଇବ? ହଏ ଗୋ ଦୂତୀ ସଜନୀ।